ଏଭ୍ରିୱାନ୍, ଜୟ ମା ସମଲେଇ। ଆଉ କେନ୍ତା କେନ୍ତା ଅଛ ସଭେ? ଠିକ୍ ଠାକ୍ ତ? ଆଶା କରୁଛେଁ ସଭେ ଠିକ୍ ଥିବ, ମୁଇଁ ଭଲ୍ ଅଛେଁ। ତ ଆଜକା ମୁଇଁ କିନି ଗୁଟେ ଜାଗାକେ ବୁଲିକେ ଯିବି, ହେଟା ତମେ ଥମ୍ବନେଲ୍ ଦେଖିକିନା ଜାନି ପକାବ କି ମୁଇଁ କେନିକେ ଯିବି। ତ ମୁଇଁ ବି ଯାଉଛେଁ, ତ ତମେ ବି ମାନେ ମୋର୍ ସାଙ୍ଗେ ଏନ୍ଜୟ କର, ମାନେ ତମେ ବି ଦେଖ ମୋର୍ ଭିଡ଼ିଓଟା ଫାର୍ଷ୍ଟରୁ ଲାଷ୍ଟ ଯାଏ ଦେଖ, ତମେ ବି ଏନ୍ଜୟ କର। ଆଉ ଇଟା ମୁଇଁ ବାଏର୍ ଆଡ଼େ ବସିଛେଁ। ଆଉ ଇ ଡ୍ରେସ୍ଟା ତ ସେ ଦଶହରା ବେଲେ ଦେଖିଥିବ। କାଁ କର୍ମା ଗା, ଗରିବ୍ ଲୋକ୍, ସବୁବେଲେ ତ ନୂଆ ନୂଆ ଡ୍ରେସ୍ ପିନ୍ଧିକିରି ବୁଲବି କହିଲେ ନି ହୁଏ କହ। ଗରିବ୍ ଲୋକ୍ ହେସି ହେନ୍ତା। ତ ଆଜ୍ ଇଟାକେ ମୁଇଁ ପିନ୍ଧିକିରି ଯାଉଛେଁ। କିଛି ନି ଆନି, ମୁଇଁ ହଷ୍ଟେଲ୍ନୁ କିଛି ନି ଆନି, ମାନେ ମୁଇଁ ଭାବି ବି ନି ଥିଲି କି ମୋର୍ ଦିଦି ସାଙ୍ଗେ ବୁଲି ଯିବି କହିକିନା। ତ ଇଟାକେ ସୋଚ୍, ମାନେ ଦିୱାଲୀ ଥିକେ ପିନ୍ଧିବି କହିକିରି ଆନିଥିଲି ଯେ ଇଟା ବି ନି ପିନ୍ଧି, ଦିୱାଲୀ ମନେଇ ହିଁ ନି ତ ପିନ୍ଧିବି କେନୁ? ତ ଇଟାକେ ପିନ୍ଧିକିରି ଯାଉଛେଁ। ତ ବନିଥ ହେଲା, ଭିଡ଼ିଓକେ ଲାଇକ୍ କରିଦିଅ, ତମେ ଭୁଲି ଯିସ। ତ ଗାଇସ୍, ମୋର୍ ଚଟା ଚପା ଗଜମୁଗ ତ ଆସିଯାଇଛେ। ଏଖେନ୍ ଆମେ ବୁଲିକେ ଯିମୁ। ର ଦେଖୁଛେଁ କେନ୍ତା ତାର୍, କେନ୍ତା ଆଉଟଫିଟ୍ରେ ଆସିଛେ ଯେ। ଆସିଗଲା ଆଦି ଆଦି, ଦେଖ ମହାରାନୀ। ତେନୁ ମୋର୍ ଦିଦି ଏଠାନେ କାଣା କାଣା ସାମାନ, ତାର୍ ଖାନା ପିନାର କାଣା କାଣା ଯେତେ ପୁରା ଗାଡ଼ିଏ ଘିନିଲା। ତାର୍ପରେ ଆମେ ବାହାରି ଗଲୁ। ଗାଇସ୍, ଆମେ ଏଇଟା ବାହାରି ଉଡ଼େଇ ନେଇ ଯାଉଛି। ଭୂତ ବନିଗଲି। ଦେଖି ପାରୁଥିବ ପବନ ଟିକେ କେନ୍ତା। ଇଟା ହଉଛେ ସୁଖା ମହାଦେବ୍ ମନ୍ଦିର୍, ଆଉ ଇତାର୍ ପାସେ ଗୁଟେ ପୋଖରୀଟା ଅଛେ। ଇଥିର୍ ଲାଗି ଖାସ୍ କରିକି ଇଟାକେ ସୁଖା ମହାଦେବ୍ ଦିଆହେଇଛେ, କାଏଁଯେ କି ଏଠାନେ କିନି ମାନେ ନଲକୁଆଁ ଖୁଲ୍ଲେ କି କୁଆଁ ଖୁଲ୍ଲେ ମାନେ ସେନେ ପାଏନ୍ ହିଁ ନି ରହେ, ମାନେ ଶୁଖିଯିସି। ତ ଖାସ୍ କରିକିରି ହେଥିର୍ ଲାଗି ସୁଖା ମହାଦେବ୍ ବୋଲି ଦିଆହେଇଛେ। ଆଉ ଇଟା ହଉଛେ ଗୁଟେ ଯଜ୍ଞ ମଣ୍ଡପଟା, ଏଠାନେ ବିହା ଫିହା ହେସି, ତାର୍ ପରେ ନାମ୍ ସଂକୀର୍ତ୍ତନ ହେସି। ଇଟା ହଉଛନ୍ ନନ୍ଦୀ ଭଗବାନ୍। ଆଉ ଆମେ କିନି ଆକ୍ଚୁଆଲିରେ ଟିକେ ଗଲତ୍ ଟାଇମିଂରେ ପହଞ୍ଚି ଗଲୁ, କାଏଁଯେ କି ମନ୍ଦିରଟା ବନ୍ଦ ଥିଲା। ଲେକିନ୍ ଆମେ ୱେଟ୍ କଲୁ ଖୁଲବାର୍ ତକ୍, ସେନେ ଟାକଲୁ, କାଏଁଯେ କି ସନ୍ଧ୍ୟା ବେଲେ ଖୁଲସି ନା, ଖୁଲସନ୍ ମନ୍ଦିରଟା ବେଲେ ହେନେ ଟାକଲୁ। ତାର୍ ବାଦେ ଆମେ ବୁଲବାର୍କେ ମନ୍ଦିରଟା ଆସିକିରି ଖୁଲି ଦେଇଥିଲେ ନ, ତାର୍ ବାଦେ ଆମେ ଦର୍ଶନ କଲୁ। ଆର୍ ଦେଖ, ବହୁତ ସୁନ୍ଦର, କେତେ ସୁନ୍ଦର ବନାଲା ହେଇଛେ ମନ୍ଦିରଟା ଯେ, ମାନେ ରଥ ଉପରେ ବନାଲା ହେଇଛେ, ମାନେ ରଥର ସେପ୍ ଦିଆ ହେଇଛେ। ଦେଖ, ଚକା ମାନେ ଅଛେ ରଥର। ତାର୍ ପରେ ଇଟା ହଉଛନ୍ ଆମର୍ ଗଣେଶ ଭଗବାନ୍। ଆଉ ସେମାନେ ଚାରିଆଡ଼େ କିନି ଏନ୍ତା କୋଠରୀ ମିତାର୍, ସେ ଘର୍ ମିତାର୍ ଟାଇପ୍ର ବନେଇକିରି ସେନେ ଆମର୍ ମୂର୍ତ୍ତି ମାନକେ ରଖିଛନ୍। ବାକି କିନି ସେ ମୂର୍ତ୍ତି ମାନକର୍ କିନି କଲର୍ଟା ଟିକେ ଫେଡ୍ ହେଇଯାଇଛେ କହ। ଆଉ ଇଟା ହଉଛେ ମନ୍ଦିରର ପଛ୍ ଆଡ଼ର୍ ଗେଟ୍, ଆଉ ଇଟା ଆଦେ ଶିବ ଭଗବାନ୍। ସେନୁ ଦେଖ, ମାନେ କଲର୍ ମାନେ ଟିକେ ଉଡ଼ି ଯାଇଛେ। ତ ଏଠାନେ ଯେନ୍ ମାନେ ଯଦି କଲର୍ ଲାଗତା ନା ବୋଲେ ବହୁତ ହି ସୁନ୍ଦର ଦିଶତା ଇ ଜାଗାଟା। ସେନୁ ଦେଖ, ଚାରିଆଡ଼େ ମାନେ ହେନ୍ତା ଘର୍ ମିତାର୍ ବନେଇକିରି ସେନେ ସବୁ ପ୍ରକାର ମୂର୍ତ୍ତି ମାନକେ ରଖା ହେଇଛେ। ତମେ ବି ଆସ ବୁଲିକେ ଯେ, ଭଲ୍ ଜାଗାଟା ହେ। ସେନୁ ସାଡ଼ା ହଉଛେ ବରଗଛ୍, ତାର୍ ପରେ ଇଦି ବି ଶିବ ଭଗବାନଙ୍କର ମୂର୍ତ୍ତି ଅଛେ। ଆଉ ସେନେ ଆକ୍ଚୁଆଲିରେ ଲୋକମାନେ ଥିଲେ କହିକିରି ହେତ୍କି ମାନେ ଆଗ୍କେ ନି ଯାଇ କହ, ଆମେ ଟିକେ ବାହାରୁ ବାହାରୁ ବୁଲନୁ, କାଏଁଯେ କି ଆମେ ଏକ୍ଲା ଥିଲୁ ତ ହେଥିର୍ ଲାଗି। ତାର୍ ପରେ ହେଲା ସବୁ ଚାରିଆଡ଼େ ପୁରା ମନ୍ଦିର୍ ମାନେ ମୂର୍ତ୍ତି ମାନେ ରଖା ହେଇଛେ, ମସ୍ତ ଲାଗୁଥିଲା ବୁଲିକା ଯେ। ସେନୁ ଇଠାନେ ଯେନ୍ ବରଗଛଟା ଥିଲା କିନି, ହେନେ କିନି ସେ ବରଗଛର ଫଲ୍ ଫଲିଥିଲା। ତାର୍ ପରେ ଇଟା କାଏଁ ଗଛ ଯେ ତ ନି ଜାନି, ଲେକିନ୍ ଏତ୍କି ସୁନ୍ଦର ସୁନ୍ଦର ଫଲ୍ ଫଲିଥିଲା ନା, ମାନେ ମନ୍ କରୁଥିଲା କି ଖାଇଦେତି ତାର୍। ଆଉ ବଢ଼ିଆ ଦିଶୁଥିଲା ସେ ଗଛ୍ ମାନେ ବି, ସେ ଫଲ୍ ମାନେ ଫଲିଥିଲା ଯେ। ଆଉ ଇଟା ହଉଛନ୍ ଆମର୍ ଦୁର୍ଗା ମା, ସେନେ ବି ଦର୍ଶନ କଲୁ ଆମେ। ଇଟା ବି ଗୁଟେ ମନ୍ଦିରର ଗେଟ୍ ହେ। ଏକ୍ଚୁଆଲି କିନି ଗେଟ୍ଟା ମାନେ ଚାରିଆଡ଼େ ଗେଟ୍ ଅଛେ କହ। ମାନେ ସବୁଆଡ଼ୁ ବାହାରି ହେବା ମିତାର୍। ତାର୍ ପରେ ଇଟା ଅଛେ ଗୁଟେ ବେଲ୍ ଗଛଟା, ଆଉ ଇ ପାସେ ବି ଗୁଟେ ମନ୍ଦିରଟା ଅଛେ ଦେଖ ହେନେ। ହେନେ ବି କଲର୍ ଦରକାର ଅଛେ। ତାର୍ ପରେ ଇଦିକେ ବି ଗୁଟେ ଦେଖ, ଇଟା କେତେ ସୁନ୍ଦର ଦିଶୁଛେ ଇ ଜାଗାଟା। ସେନୁ ଇଠାନେ ବି ଗୁଟେ ଶିବ ଭଗବାନଙ୍କର ମୂର୍ତ୍ତିଟେ ଅଛେ। ଇଠାନେ କିନି ମୁଇଁ ପୂଜା କରିକା ଯାଇ ଆସିଥିଲି ଥରେ ଯେ କିନି, ମାନେ ଏନ୍ତା ଆଣ୍ଟି ଗୁଟେ ଅଗରବତୀ ଧରିଥିଲେ ଯେ କହେବ, ମାନେ ହାତେ ଭିଡ଼ି ଥିଲେ ବହୁତ ବୋଲେ ହାତେ ବାଜିଗଲା ଯେ ମାନେ ପୁରା ଅଗରବତୀର ପୁରା ଚିହ୍ନା ବି ପଡ଼ି ଯାଇଥିଲା ପୁରା ହାତେ। ବହୁତ ଭଲ୍ ଲାଗଲା, ମନଟା ପୁରା ହାଲକା ଲାଗଲା। ଆଉ ଦେଖ ଏଠାନେ ଯେତେ କଲାକୃତି ମାନେ, ଏଠାନେ ଖାଲି କିନି କଲର୍‌ର କମି ଅଛେ, ଆଉ କିଛି ନି। ଏଠାନେ ଯଦି କଲର୍ ଯଦି ଲାଗିଯିତା ନା, ତ ଆହୁରି ବହୁତ ସୁନ୍ଦର ଆଉ ଆଟ୍ରାକ୍ଟିଭ ଦିଶତା। ଆଉ ସେ ବେଲ୍ ଗଛରେ ଦେଖ କେତେ କେତେ ସାରା ବେଲ୍ ଫଲିଛେ ଯେ। ଏ ଆଡ଼ୁ ତ ପୁରା ମନ୍ଦିରଟା ବହୁତ ହି ସୁନ୍ଦର ଦିଶୁଛେ। ତ ଆମେ ଏଖେନ୍ ଭିତରକେ ଢୁକଲୁ କହ। ଆଉ କାଁ କରମୁ ଗା, ସେ ମାନେ ସନ୍ଧ୍ୟା ବେଲକେ ଯାଇଥିଲୁ କିନି, ବେଲେ ଲାଇଟ୍ ମାନେ ବି ନି ଜଲେଇଥିଲେ, ବେଲେ ଟିକେ ଆଡ଼ଜଷ୍ଟ କରିଦବ ଗା। ଯାଇଥିଲୁ ତ ବେଲେ ହେଟା ଭିଡ଼ିଓ କରିକା ଯାଇଥିଲୁ, ବେଲେ ଭିଡ଼ିଓ କରି ପକଉଛୁ, ଟିକେ ଅନ୍ଧାର ଅନ୍ଧାର ଦିଶୁଥିବା। ଆଉ ଭିତରେ ସବୁ ମୂର୍ତ୍ତି ରଖା ହେଇଛେ, ସମସ୍ତଙ୍କେ ପୂଜା କରାହେସି। ମାନେ ଏତେ ସୁନ୍ଦର ସେ ମୂର୍ତ୍ତି ମାନେ ବନାଲା ହେଇଛେ ନା ନି କହ। ହେଲେ ଆମର୍ ହନୁମାନ ମହାପ୍ରଭୁ ହେଲେ, ତାରପରେ କାଲୀ ମା ହେଲେ, ସବକରିର୍ ମାନେ ସେଟାର୍ ମୂର୍ତ୍ତି ବନାଲା ହେଇଛେ ଆଉ ସବକେ ମାନେ ପୂଜା କରସନ୍ ସେନେ। ତମେ ଦେଖି ପାରୁଥିବ। ତାରପରେ ଆମେ ଭିତରକେ ଗଲୁ, ଭିତରେ ଦର୍ଶନ କଲୁ। ଆଉ ଇଠାନେ କିନି ଗୁଟେ ମାନେ ପୂଜାରୀଟା ଥିଲେ ଯେ କିନି ଇଠାନେ ଯେନ୍ ନାଗ ସାପ୍ ପୂଜା ପାଏସନ୍, ମାନେ ସେ ହିଁ ଚାବି ଦେଲେ ଯେ ପରେ ମାନେ ତାଙ୍କର୍ ଡେଥ୍ ହେଇଯାଇଥିଲା। ଏଟା ଆମେ ଶୁନିକେ ଯେ ପାଇଲୁ କହ। ଆଉ ଭିତରେ କିଛି ଏନ୍ତା ମାନେ ଭିଉ ଥିଲା ଭଗବାନଙ୍କର। ମାନେ ଆମେ ମଲି ଫୁଲ୍ ତୁଲିକା ଯେ ଆଇଛୁ। କାଁ ଫୁଲ୍ କହେସନ୍ ରେ? କଇ ଫୁଲ୍ ତୁଲିକା ଯେ ଆଇଛୁ। Oh no! ହେ ବନ୍ଧ ନେ ଉତରିକରି ଆମର୍ ପାଗଲପନ୍ତି ଟିକେ କଲୁଁ, ସେନୁ ଆମେ ଆସ୍ଲୁଁ, ଏଖେନ୍ ବାହାରମୁ କହ। ଆଉ ଇ ଗଛେ କିନି ବହୁତ ମାନେ ଇ ଲାଇନ୍ କେ ଲାଇନ୍ ମସ୍ତ ଦିଶୁଥିଲା ଇ ଗଛ୍ ମାନେ। ଏନେ କିନି ମାନେ ସେ ଯତ୍ରା ହେସି ବେଲେ ବହୁତ ସୁନ୍ଦର ଦିଶସି ଜାଗାଟା। ଆଉ ଇ ସନସେଟ୍ ଦେଖ କେତେ ମସ୍ତ ଦିଶୁଛେ। ତ ଏଖେନ୍ ଆମେ ହେନୁ ବାହାରଲୁ, ଏଖେନ୍ ଗୁଟେ ଅଲଗା ଜାଗାକେ ବୁଲିକା ଯିମୁ କହ। ଆଉ ଏଖେନ୍ ଇଟା ଟାଇମ୍ ହେଲାନ କେତେ, 4:30। ମୋର୍ ବାଲ୍‌ର ହାଲତ ଦେଖ ଯେନ୍ ଆଉ। ତମର ଆଡ଼େ ଏନ୍ତା ଗଛ୍ ଅଛି କେଁ? ଆମର ଆଡ଼େ ଦେଖ କେତେ କେତେ ଗଛ୍ କେତେ ଅଛି। मैं जो तेरा ना हुआ, किसी का नहीं, किसी का नहीं। ଇଟାକେ ଦେଖ, ଇଟାକେ କହେସନ୍ କୁଦରୁମ୍ ଗଛ୍। ଇଟା କିନି ତାର୍ ଚଟନି ବନେଇକରି ଖାଏସନ୍ ଆଉ ତାର୍ ଖଟା ବି ବନେଇକରି ଖାଏସନ୍। ଇଟା ପୁରା ଖଟା ଖଟା ଲାଗ୍ସି। ଇଟା ମୁଇଁ ତୁଲି ପକାଲି ବାଟେ ପାଇଲୁ ବେଲେ। ले जाए जाने कहाँ हवाएं, हवाएं, ले जाए तुझे कहाँ हवाएं, हवाएं। ଯାଉଛୁ ଦିଦିର ଘରକେ। ହେନେ କିନି ଦିଦିର କଲେଜ ଅଛି, ଆଞ୍ଚଲିକ ସୌଭାଗ୍ୟ କଲେଜ। ଆଞ୍ଚଲିକ ସହଯୋଗ, ଆଞ୍ଚଲିକ ସହଯୋଗ କଲେଜ। ଆଞ୍ଚଲିକ ସହଯୋଗ ଡିଗ୍ରୀ କଲେଜ। କାଁ କରି ପଢ଼ିବି ତ ଜାନିବି, କେନ୍ ପଢ଼ି ତ ଜାନିବି। କହିବି ତ ପାରବାତେ, ସହଯୋଗ କଲେଜ। ଇ ବନ୍ଧକେ କେଭେ ଆସ୍ଲେ ଦେଖ୍ବ ତମେ ମାନେ ବୁଲିକା ଯେ ବହୁତ ବଡ଼କା ବନ୍ଧ ଅଛେ ଆଉ ବହୁତ ଲମ୍ବା, ମାନେ ଦେଖୁଥିଲେ ନି ସରେ ସେ ବନ୍ଧଟା, ମାନେ ଏତ୍କି ଲମ୍ବା ଅଛେ ଯେ। ଆଉ ଏଠାନେ ମସ୍ତ ମସ୍ତ ଫୁଲ୍ ବି ଫୁଟ୍ସି। ତ ଆମେ ଏନ୍ତା ବୁଲି ବୁଲିକିରି ଫାଇନାଲି ପହଞ୍ଚି ଗଲୁ ଆମେ ସବଡେଗାକେ। ତାରପରେ ଆମର୍ ସବଡେଗାର ଏଠାନେ ଇଟା ଯେନ୍ ଲିଚୁ ଗୁରା ସଜେଇଛନ୍ ଯେ ଏଠାନେ ହଉଥିଲା ଲକ୍ଷ୍ମୀ ପୂଜା ଆଦେ। ତାରପରେ ଇଟା ଯେନ୍ ହଉଛେ, ଇଟା ଯେନ୍ ଖ୍ରୀଷ୍ଟିଆନ ମାନଙ୍କର ଯେନ୍ କବର୍ ପରବ୍ ଥିଲା, ହେଥିର୍ ଲାଗି ସେ ତାଙ୍କର୍ ମାନେ ସେ ମଠ ମାନକେ ଯେନ୍ କବର୍ ତାଙ୍କର୍ ଉପରେ କ୍ୟାଣ୍ଡେଲ୍ ଜଲେଇଥିଲେ। ଆମେ ଆଇଥିଲୁ କାଇବିରା ମୋର୍ ଦିଦି ଘର୍ ଦିକେ ବେଲେ ଭାବଲୁ କି ଚର୍ଚ୍ଚ ଆଡ଼େ ଢୁକିକିନା ବୁଲିକିନା ଯିମୁ କହିକିରି। ଆଉ ଚର୍ଚ୍ଚ ଭିତରର ନଜାରା ବହୁତ ସୁନ୍ଦର ଥିଲା। କାଶ ଆମେ ଦିନ୍ ବେଲା ଆସିଥିତୁ। ଏଠାନେ ମସ୍ତ ମସ୍ତ ଫୁଲ୍ ମାନେ ବି ଥିସି, ବହୁତ ବଢ଼ିଆ ଲାଗ୍ସି ଏଠାନେ। ଆଉ ସବୁ ଧର୍ମକେ ସମ୍ମାନ ଦେବାର୍ କଥା, ସବୁ ମାନେ କାହାକେ କେନ୍ସି ଧର୍ମକେ କିଛି ଖରାପ ନି କହେବାର୍ କଥା। ଆମେ ଏଇଠି ଆସ୍ଲୁ ବେଲେ ଭାବଲୁ କି ବୁଲି ବୁଲାକିରି ଯାଉଁ, ଆସିଛୁଁ ତ ବେଲେ ଢୁକି ଯାଉଁ, ବୁଲିକିରି ଯିମା ବୋଇଲୁ। ହେଟା ହଉଛେ ଗରଟ ଘର, ଯେନେ ଜିସସ୍ ଖ୍ରୀଷ୍ଟ ଅଛନ୍। ତାର୍ ପରେ ଆମେ ପହଞ୍ଚି ଗଲୁ ଦିଦିର ଘରକେ। ହେଟା ହଉଛେ ମୋର୍ ଭାଇ ସୁମିତ ଆଉ ଏଟା ମୋର୍ ଦିଦି ରୋଶନୀ। ମତେ କେନ୍ତା କରୁଛନ୍ ଯେ ଦେଖ ଇମାନେ। ତମକେ କେନ୍ତା ଲାଗୁଛେ ମୋର୍ ଘର୍ ଆସିକିରି? ଆପଣ ଖୁସି ତ? ଆଉଥରେ, once more. ତାରପରେ ଇଟା ମୋର୍ ମାଉସୀ ଆମକେ ନାସ୍ତା କରିକେ ଦେଇଥିଲା, ତାରପରେ ଚା ବି ବନେଇ ଦେଇଥିଲା। ଆଉ ଇ ଟୁକେଲକେ ଦେଖ କେନ୍ତା ହଉଛେ ଯେ। ତାରପରେ ମତେ ଦିଦି ଆନିଛନ୍ ଘରକେ। ଇନେ କାଲୀ ପୂଜା ହଉଛେ, ବହୁତ ସୁନ୍ଦର ସଜେଇଛନ୍, ଦେଖ କେତେ ମସ୍ତ ସଜେଇଛନ୍। क्यों मिलता तेरा यूं ख्वाबों से मेरे, ये क्या राज है? कल भी मेरी ना थी तू, ना होगी तू कल। ସେନୁ ମୋର୍ ଦିଦି ଆମେ ବୁଲି ବୁଲା ସାରଲୁ, ତାରପରେ ଆମେ ଗଲୁ, ମତେ ନେଲା ଦିଦି ଦେ ଲକ୍ଷ୍ମୀ ପୂଜା ନେକେ, ତ ଲକ୍ଷ୍ମୀ ମା'କେ ସେନେ ଦର୍ଶନ କଲୁ। ତାରପରେ ମତେ ଦିଦି ମୋର୍ ଘରେ ଛାଡ଼ିଦେଲା, ସେନୁ ତାପରେ ଘର୍ ଭାଗଲା। ତ ଆଜିର୍ ଭ୍ଲଗ୍ଟା ମୋର୍ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। Thanks for watching.